ସବୁ ମଇଲା ଆମର୍ ଘରକେ ପାଇ ଆସଲା। ଛି। ଗନ୍ଦା। ଆଉ ଘରେ ଖଟ୍ ପକେଇଦମା। ନାଇଁ କିଛି ବୋଇଲେ ଯା। ପାଣି ଛିଣ୍ଟା ଆସୁଛେ। ଦେବ, ଦେଖ, ଦେଖ, ଦେଖ। ତାକେ ଦେଖ। ଠିକ୍ କଲା। ଗୁଡ଼ ମାନେ ଭିଜି ଯାଉଛୁ ତୋର୍। ନାଇଁ ତ। ଜର୍ ଆନଲା ବେଲେ ନାଇଁ କେଁ, ତୋତେ ମେଡିକାଲ କାଣା ବିଲକୁଲ କିଛି 10 ଟଙ୍କାର ପାରାସିଟାମଲ ବି ନାଇଁ ଦିଏନ। ମତେ ଜର୍ ନାଇଁ ଆନେ, ହେଲା ତ। ତମକେ ଜର୍ ଆନେ। Oh my God, oh my God, ଘର ଭାଙ୍ଗି ଗଲା ରେ ଆମର। ଏତେ ବର୍ଷା ଖରା ଦିନେ। ଖରା, ଖରା ହେଇକି ମରି ଯାଉଥିଲୁ ନା କି ବର୍ଷା ଆଉ। ହାୟ, ହାୟ, ହାୟ। ଏଟା ହଉଛି ତ କାଣା ସବୁବେଳେ। ଏବେ ତ ଖରା ନାଇଁ ହୁଏ। ନାଇଁ ହୁଏ କାଁ ଖରା ଆଉ? ଜୋର ଖରା ଅଛେ। ହାଁ? ମୁଇଁ ଦେଖିଛେଁ ଖରା ହେବା କି ନାଇଁ ହେବା। ପାପା, ଡୋର୍ ଖୋଲୁଛେ। ଡୋର୍ ଖୋଲୁଛେ ପାନି। ହାତ ଦେଖୁଛ କି ନି? ହାତ। ହାତ ଦେଖୁଛ କି ନି? ହାତ ଦେଖୁଛେ। କାଲକେ ବର୍ଷା। ତ ଫ୍ରେଣ୍ଡ, ଆମେ ଏବେ ବାହାରି ପଡ଼ଲୁ ମାର୍କେଟ। ତ ଟିକେ ଏବେ ବର୍ଷା ଛାଡ଼ଲା, କେତେ ଜୋର ସେ ଘଡ଼ଘଡ଼ି ବର୍ଷା କେତେ ଜୋରରେ ହଉଥିଲା, ଟିକେ ଏବେକା ଛାଡ଼ଲା। ତ ଏବେକା ବାହାରିଛୁଁ ମାର୍କେଟ ଟିକେ ଯିବାର୍ ଲାଗି। ଆଉ ଆପଣମାନେ ତ ଜାଣିଛନ୍ ମତେ ଘର୍ ଯିବାର୍ ଅଛି, ତ ସେଥିର୍ଲାଗି ବୋଲେ ନିକା ଟିକେ କପଡ଼ା ପତର ସପିଂ କରବାର୍ ଅଛି। ଆଉ ମୁଇଁ ନିକା ଆଜି ଗୁଟେ ବଡ଼ଟେ ଟିକିଲି ଲଗେଇଛେ। ମୁଇଁ ଯେନ୍ ସାଇଜର ଲଗଉଥିଲି ସେ ଟିକିଲି ନିକା ବାରିଆଡ଼େ ରଖିଥିଲି, ବର୍ଷାରେ ଭିଜି ଗଲା, ତ ତାର ସେଟା ଆଉ ବିଲକୁଲ ଖୁଲି ନାଇଁ ପାରଲେ। ତ ଆଜି ଅଲଗାଟା ଗୁଟେ ଲଗେଇଛେ ବଡ଼ ସାଇଜର। ତ ବେଶୀ ବଡ଼ ହେଇଯାଇଛି କି ଇଟା ଭଲ୍ ଲାଗୁଛେ, ମତେ ଟିକେ କମେଣ୍ଟରେ ବତାବେ। ଆଉ ଲାଇନ୍ କଟିଛି। ଲାଇନ୍ କଟିଛି, ତ ନିହାତି ଯିବାର ଅଛି ଏବେ ମାର୍କେଟ, ନାଇଁ ତ ନାଇଁ ଆନଲେ ଫେର କେନ୍ତା କରି ଯିମୁ? ଆନଲେ ତ ଫେର ଧରିକିରି ଯିମି। କବିତା ଲାଗି ଶାଢ଼ୀ କିଣବା ଲାଗି ଯାଉଛି। ଇଆଡ଼େ, ଇଆଡ଼େ, ଇଆଡ଼େ। ଦମକଳ। ଭିଜିକରି ସମାପ୍ତ। ନିଆଁ ଲାଗଲା କି କେନେ ବୁଡ଼ି ବୁଡ଼ା କରି ମଲେ ଯେ କିଏ ଜାଣିଛି। ବର୍ଷା ହଉଥିଲା। Hello, mummy. ଏଇଟା ଖୋଲ। ହାଏ। ଏଇଟା ଖୋଲ। କେନ୍ଟା? ଭଲ ନାଇଁ ଦିଶବା। ଟିକଲି। ହଁ। ଭଲ ନାଇଁ ଦିଶବା? ସ୍ନେହା କହୁଛେ, "ଏଇଟା ଖୋଲ ଜଲଦି, ଖୋଲ ଜଲଦି।" ପୁତଲୁ ବି କହୁଛେ, "ଖୋଲ ଜଲଦି" ବୋଲେ ଟିକଲି ଖୋଲ ବୋଲୁଛନ୍। କେନ୍ ଭଲ ନାଇଁ ଦିଶବା? ବହୁତ ବଡ଼ ଅଛି। ଠିକ୍ ଅଛି ରେ। ତମର ଚେହେରାକେ ସୁଟ୍ ନାଇଁ କରବା ଏତେ ବଡ଼ଟା। ମୋର୍ ଚେହେରାକେ ପୁରା ସୁଟ୍ ନାଇଁ କରବାର୍ ଏତେ ବଡ଼ ଟିକଲି, ଛି କରୁଛି ସ୍ନେହା। ତ ମାର୍କେଟରୁ ହେଲେ ଆଇସି ଖୋଲିଦେମି, ଆଉ ଏବେକା ଖୋଲିମି ଯେ ଏଠୁ ଫେର୍ କିଏ ସେ ରୁମ୍ ଭିତରକେ ଯିବା ଆଉ ଫେର୍ ଖୋଜବା। ଏ ଚପଲ ମାନେ କାହିଁ ଦେଲୁ ରେ? ହେଟା ପିନ୍ଧିକ ଯା ନା, ବ୍ରାଉନଟା। କେନ୍ ବ୍ରାଉନଟା? ଇଟା? କାଇଁ ଯେ? କାଇଁ ଗଲା ମୋର୍ ଚପଲ? ଉଠ, ଉଠ, ଜଲଦି ଉଠ, ଉଠ, ଜଲଦି ଉଠ। ଇ ଖଟ ତଳେ ଅଛି କେଁ? ଉଠ, ଉଠ, ଜଲଦି ଉଠ, ଜଲଦି ଉଠ। ହେଟା ନା ଜାଣିଛ କେଁ? ମୁଗଫୁଲି କେନ୍ତା ଡବା ଏ କାଣା ଜରି ବାଟେ ଧରିକିରି ଖାଉଛନ୍। କେତେ ଖାଇଛନ୍ ମୁଗଫୁଲି ଯେ ଏବେ ବର୍ଷାରେ ଦେଖ, କେତେ ଖାଇଛନ୍ ଯେ। ହେଟା ଖାଲି ଛାଲି ନା ହେତେ ଦିଶୁଛେ, ହେଲା କି? ହଁ, ନାଇଁ ଖାଇକିରି। ଚାରଟା ମାତ୍ର। ହାତରେ ହେଇଗଲା। ଆଉ ଗାଡ଼ି ଆମର ପୁରା କ୍ଲିନ୍ ହେଇଗଲା ବର୍ଷାରେ। ଟିକେ ବର୍ଷା ଦେଲା ଆଉ ପୁରା ସବୁଆଡ଼େ ଉଦା ଉଦି ହେଇଗଲା। ଏଇଟା ଝାଡୁ କରିଦେ। ଚେପା ମାନେ ଗୁଟେ ଠାଏ କରିବୁ ଆଉ ବାହାର କରିଦେବୁ। ଅନ୍ଧାରେ କେନ୍ତା ରହମି? ଇନେ ବହି ଆଣିକିରି ଇନେ ବସିକିରି ପଢୁଥ। ବହି ବାହାର କର, ଆଣିକିରି ଯାଇକିରି ପଢ। କବିତା ଲାଗି କେନ୍ତା ଶାଢ଼ୀ ଆଣମି କାଣା ଯେ ମତେ ବଡ଼ ଚିନ୍ତାରେ ପଡ଼ିଯାଇଛି। ତାପରେ ଖଟ ପକା। ଏ ସାଇଡରେ ପକେଇଦେବୁ। ମା, ଗୋଟେ ଚପଲ ଗାୟବ ଅଛେ ବେ। ଧର, ଧର। ଧର, ଦେଇଦେ। ଶୁଭମ, ଏକ ଚକୋଲେଟ ଲା। କଢ଼େଇରେ ପ୍ରେସର ଦେବା ଲାଗି କହୁଛନ୍, ତ ପ୍ରେସର ଦେଇଦେବେ ଯାହେଲେ। ଏ, ଗନ୍ଧା ପାନି। ତ ଆମେ ଯାଉଛୁ ଏଇଟା ନା ମାର୍କେଟ। ଆଉ ବର୍ଷା ଯେନ୍ ହେଲା ନାଇଁ କାଁ, ବର୍ଷା ଟିକେ ହେଲା, ହସ୍ପିଟାଲ ଆଗରେ ନାଇଁ କାଁ ଗଛ ଭାଙ୍ଗି ଯାଇଥିଲା, ଫେର୍ ତାର ଛିଡ଼ି ଯାଇଥିଲା। କେତେ, ମାନେ ଟିକେ ଯଦି ବର୍ଷା ହେଇଗଲା, କେନ ଗଛ ପଡ଼ି ଯାଉଛି, କେନ ତାର ଛିଡ଼ି ଯାଉଛି, କେନ କାଣା ହେଇଯାଉଛି, ପୁରା ସବୁ ଦୁର୍ବଳ ଦୁର୍ବଳ ହେଇକିରି ଅଛି। ଟିକେ ବର୍ଷା ପାଣି ହେଲା ବେଲେ ନାଇଁ କାଁ ପୁରା ସେମେ ହେନ୍ତା ହେଇଯାଉଛି ନା। ତାରପରେ ନାଇଁ କାଁ ଆସିକିରି ମୁଇଁ କପଡ଼ା ଦୁକାନରେ ପହଞ୍ଚି ପଡ଼ିଲି। ଆଉ ଏଇ ଶାଢ଼ୀ ଗୁଟେ ଫାଷ୍ଟ ମତେ ଦେଖେଇଥିଲେ ଯାଉ ଯାଉ। ଆଉ ମତେ ଏଇ ଯେନ୍ ଏବେ ଯେନ୍ ଦେଖଉଛନ୍ ନାଇଁ କାଁ ଗ୍ରୀନ୍ ଟାଇପ୍‌ର ଶାଢ଼ୀ, ମତେ ନା ଏନ୍ତା ୱାର୍କର ଆଉ ମତେ ପିନ୍ଧବାର୍ ଲାଗି କାଣା ଦେଖବାର୍ ଲାଗି ବି ଭଲ୍ ଲାଗୁନାଇଁ। ଯେନ୍ଟା ମାନେ ମୋର୍ ପାଖେ ଅଛି ନାଇଁ କାଁ ପୁରା ନୂଆ ନୂଆ ହେଇକି ଥରେ ଥରେ ପିନ୍ଧିଥିମି, ମତେ ସେଟା ମାନେ ଅଛି, ମତେ ହେଟା ମାନେ ଇଚ୍ଛା ଲାଗୁନି। ଆଉ ମୁଇଁ ମୋର୍ ଜୀବନରେ ହେନ୍ତା ୱାର୍କର କିଣେ ହିଁ ନାଇଁ। ତ ଏଇଟା ଶାଢ଼ୀ ମାନେ ମୁଇଁ ଦେଖୁଥିଲି କେନ୍ ଶାଢ଼ୀ, ଇ ୟେଲୋ ଶାଢ଼ୀଟା ବି ଭଲ୍ ଲାଗୁଥିଲା, ଭଲ୍ ଡିଜାଇନ ଥିଲା, ଲେକିନ୍ ୟେଲୋ ଶାଢ଼ୀ ପସନ୍ଦ ନାଇଁ କରେ ଆମର କବିତା ବୋଲିକିରି ମୁଇଁ ନାଇଁ କିଣି, ଲେକିନ୍ ଭଲ୍ ଲାଗୁଥିଲା। ଯଦି କିଛି ହଲ୍ଦି ଫଲ୍ଦି ଫଙ୍କସନରେ ପିନ୍ଧିଲେ ନାଇଁ କାଁ ଭଲ୍ ଲାଗ୍ବା। ଆଉ ଶାଢ଼ୀ ମାନକର୍ ରେଟ୍ ମାନେ ଦେଖଲା ବେଲେ ନା ବଢ଼ିଆ ଥିଲା, ମତଲବ ହେଇ ତ ଆମେ କେତେ ଟଙ୍କା ହେଇଥିବା ଶାଢ଼ୀର ରେଟ୍ ମାନେ ନାଇଁ କାଁ ମତେ କମେଣ୍ଟରେ ବତାବେ। ମୁଇଁ କହିଦେବାଟା ଠିକ୍ ନାଇଁ ହୁଏ। ଆପଣମାନେ ଦେଖିବେ ଶାଢ଼ୀ ମାନେ ଆଉ କେତେ ଟଙ୍କା ଭିତରେ ଥିବା କାଣା। ଲେକିନ୍ ଏଇଟା ନା ମୁଇଁ ଏଇ ଶାଢ଼ୀ ମାନେ, ଏଇ ଟାଇପ୍‌ର ଶାଢ଼ୀ ମାନେ ମୁଇଁ ଆଉ ଗୁଟେ ଦୁକାନରୁ ଟିଟଲାଗଡ଼ରୁ କିଣିଥିଲି। ତ ସେ ଦୁକାନରେ ନା ବହୁତ, ମତଲବ ସବୁ 2500, 3000ରୁ ଆଗକେ ଦେଇଥିଲି ସେ ଶାଢ଼ୀ ମାନେ। କେନ୍ଟା ବି ମତଲବ 3000 ଟଙ୍କା ଭିତରେ ନାଇଁ ଦେଇଥିଲି ସେ ଶାଢ଼ୀ ମାନେ, ଦୁଇ ତିନିଟା ତାନୁ ଯେତେଟା ବି କିଣିଥିଲି। ଲେକିନ୍ ନା ଏଟା ବଢ଼ିଆ ମତେ ଲାଗଲା କି ସେ ତାନୁ ଟିକେ କମ୍ ଅଛି ରେଟ୍। ବହୁତ ଭଲ୍ ଲାଗୁଥିଲା, ଆମେ ଏଟା ଟ୍ରାଏ ମାରୁଥିଲା। ଆଉ ଏଇ ଟାଇପ୍‌ର ଶାଢ଼ୀ ଗୁଟେ ମନେ ପୁରା ସେମ୍‌ଟା ଅଛି, ଲେକିନ୍ ଯେନ୍ଟା ମୋର୍ ପାଖେ ଅଛି ନା ସେଟା ହେଲା 3500 ଟଙ୍କା ସେଟା ମୋଟା ଯେନ୍ଟା ସେ ଶାଢ଼ୀ। ଆଉ ଲେକିନ୍ ସେଟା ଟିକେ ଅଲଗା ଥିଲା, ଏଟା ଅଲଗା ଅଛି, ଲେକିନ୍ ସେଇ ଟାଇପ୍‌ର କଲର୍ ଅଛି। ସେଟା ଗୁଟେ ସିଙ୍ଗଲ୍ କଲର୍ ଅଛି, ଏଟା ଟିକେ ଡବଲ୍ କଲର୍ ଅଛି। ଲେକିନ୍ ନା ସେଟା ମୋଟା ଯେନ୍ଟା ନାଇଁ କାଁ ସେଟା 3500 ଟଙ୍କା ଥିଲା। ଆଉ ଏଇଟା ଯେନ୍ ଅଛି ନାଇଁ କାଁ ଏଟା ବି ସେମ୍ ସେନ୍ତା ଯେ, ଟିକେ ଏଟା କମ୍ ଅଛି, ଲେକିନ୍ ବଢ଼ିଆ ଲାଗୁଥିଲା, ସେଟା କପଡ଼ା ବଢ଼ିଆ ଲାଗୁଥିଲା। ଆଉ ମୁଇଁ ଟିକେ ପିନ୍ଧି ଦେଖସିଁ ଟିକେ କେନ୍ତା ଦିଶୁଛି ଯେ ବୋଲିଥିଲି, ଏଟା ପିନ୍ଧି ଦେଖୁଥିଲି, ଲେକିନ୍ ମତେ ନା ବହୁତ ଭଲ୍ ଲାଗୁଥିଲା। ଯଦି ମୋର୍ ଲାଗି ନେବାର୍ ଥିଲେ ନାଇଁ କାଁ ମୋର୍ ପାଖରେ ସେମ୍ ସେନ୍ତା କପଡ଼ା ଆଉ ଗୁଟେ କଲର୍ ଥିଲେ ବି ମୁଇଁ ଇଟା ଆଉ ଥରେ ଫେର୍ ବି ଆନିଥିତି, ମତେ ଏତେ ଭଲ୍ ଲାଗୁଥିଲା। ତ ଲେକିନ୍ ମୋର୍ ହଜବେଣ୍ଡ ବୋଇଲେ କି ନାଇଁ, ଏଟା ତମ ପାଖରେ ଗୁଟେ ଅଛି, ଏନ୍ତାଟା ନାଇଁ ନିଅନ ବୋଇଲେ, ତ ମୁଇଁ ନାଇଁ ଆନି। ଆଉ କବିତାକେ ଭିଡ଼ିଓ କଲ୍‌ରେ ଦେଖାଲି, ତ କବିତା ଏଇଟା ବୋଇଲା କି ନାଇଁ ଦିଦି, ଏଟା ନାଇଁ ବୋଇଲା। ତ କବିତା କେନ୍ ଶାଢ଼ୀ ବାଛଲା ଆରୁ ମୋର୍ ହଜବେଣ୍ଡ କେନ୍ ଶାଢ଼ୀ ବାଛଲା କାଣା, ଆପଣମାନେ ଆଗକେ ଆଗକେ ଭିଡ଼ିଓଟା କଣ୍ଟିନ୍ୟୁ କଲେ ହିଁ ଦେଖିବେ। ଆଉ ଶାଢ଼ୀ ନା ମତେ ବହୁତ ଭଲ୍ ଲାଗୁଥିଲା, ସିଙ୍ଗଲ୍ କଲର୍ ମାନେ ଟିକେ ଟିକେ ଡବଲ୍ କଲର୍ ଥିଲା, ଲେକିନ୍ ମତେ ନା ଭଲ୍ ଲାଗୁଥିଲା ଶାଢ଼ୀଟା। ଲେକିନ୍ ମତେ ତ ନେବାର୍ ନାଇଁ ନା, ମତେ କିଣବାର୍ ହିଁ ନାଇଁ ନା, କାରଣ ମୋର୍ ଲାଗି ବୋଲେ ମୁଇଁ ସାବିତ୍ରୀ ବ୍ରତ ଲାଗି ମୁଇଁ 10 ଟଙ୍କାର ଜିନିଷ୍ ବି କିଛି ନାଇଁ କିଣି। ଆଉ ଏଟା ବି ମୁଇଁ ସେ ବାପା ଯେନ୍ ଆମର୍ ନେଉଠାନ୍‌ରେ ଯିବାର୍ ଅଛି ନାଇଁ କାଁ କବିତାକେ ଦେବାର୍ ଲାଗି ବୋଲିକିରି ଏଟା ତାର୍ ଲାଗି ଶାଢ଼ୀ କିଣବାର୍ ଅଛି, ଆଉ ନିନି ଲାଗି ଡ୍ରେସ୍ କିଣବାର୍ ଅଛି। ତ ଏଟା କିଣୁଛେଁ। ଆଉ ଏଇ ଶାଢ଼ୀ ବି ଟିକେ ଭଲ୍ ଲାଗୁଥିଲା କଲର୍, କାରଣ ଏଇ କଲର୍‌ର ଶାଢ଼ୀ ମୋର୍ ପାଖରେ ନାଇଁ ଥିଲା, ତ ସେଥିର୍ଲାଗି ବୋଲିକିରି ମୁଇଁ ଦେଖସିଁ ଟିକେ କେନ୍ତା ଦିଶୁଛେ ମତେ ବୋଲିକିରି ମୁଇଁ କବିତାକେ ଦେଖୁଥିଲି ଯେ ମା ବୋଇଲା ଯେ ଇନ ଖାଲି ଚାରିଆଡ଼େ ହଁସ୍ ମାନେ ଖାଲି ଏଟା ଅଛନ୍, ନାଇଁ ଏଟା ବୋଲୁଥିଲା ମୋର୍ ମା, ମୋର୍ ମା ବାଛୁଥିଲା। ତ ମୁଇଁ ଆକ୍ଚୁଆଲି ବଣେଇରେ କବିତାକେ ଶାଢ଼ୀ ବାଛ୍ ବୋଲୁଥିଲି। ଆମେ ବଣେଇରେ ଆମେ ଚାର୍ ପାଞ୍ଚଟା ଦୁକାନ ଦେଖଲୁ, ଲେକିନ୍ ବଣେଇରେ ଗୁଟେ ବି କବିତା ଶାଢ଼ୀ ନାଇଁ ବାଛଲା, ଭଲ୍ ନାଇଁ ଲାଗୁ ବୋଇଲା। ଆଉ ଲାଷ୍ଟକେ ବୋଇଲା କି ତମେ ଟିଟଲାଗଡ଼ରୁ ଆଣିଦେବ ବୋଲୁଥିଲା, ତ ହେଥିର୍ଲାଗି ବୋଲେ ଏଟା ଟିଟଲାଗଡ଼ରେ ବାଛୁଛେ। ଆଉ ଗୁଟେ ବ୍ଲାକ୍ ଶାଢ଼ୀ ଗୁଟେ ନେଗା, ମାନେ ସିମ୍ପଲ୍ ଡିଜାଇନ୍ ଥିଲା, କିଛି ଏତେ ନାଇଁ ଥାଇ, ଲେକିନ୍ ମତେ ବହୁତ ସେ ଶାଢ଼ୀଟା ବହୁତ ଭଲ୍ ଲାଗୁଥିଲା। ଲେକିନ୍ ସେଟା କାଣା କି ବ୍ଲାକ୍ ଶାଢ଼ୀ କିଣବ ବୋଇଲେ ଖାଲି କେନ୍ ପାର୍ଟି ଫାର୍ଟିରେ ପିନ୍ଧି ପାରବ, ଲେକିନ୍ କେନ୍ ପୂଜା ପୂଜିରେ କିଛି ବି ବ୍ଲାକ୍‌ଟା ପିନ୍ଧିଲେ ଭଲ୍ ନାଇଁ ବୋଲନ୍ତି କିନି। ତ ସେଥିଲାଗି ଆଇଲା ନା ପିଣ୍ଟୁ ଏ ଯେ, ଏ ବାବୁ, ପିଣ୍ଟୁ ଆସିଲା ନ। ସୁଟିଂ ତ କରନା କମ୍ ସେ କମ୍। ଚୁପ୍। ତ ଏଟା ଗୁଟେ ଶାଢ଼ୀ, ଏଟା ନେକା ପିଣ୍ଟୁକେ ବୋଲଛେ, ଏଟା ନେକା ମୋର୍ ହଜବେଣ୍ଡକେ ବହୁତ ଭଲ୍ ଲାଗୁଥିଲା। ଆରୁ କବିତା ଫୋନ୍ କରିଦେଲେ ଟିକେ କାଣା ହେସି ଯେ କେନ୍, ତୋର ବାପା ବି ନିକା ଅତି ମତଲବୀ ପିଲା ଗୁଟେ। ତ ଏଟା ନିକା ଦେଖ ତ ଜବରଦସ୍ତି। ହଁ, ଯା ନାଇଁ ବୋଲି ତମେ। ତ ଏଇଟା ନିକା ଶାଢ଼ୀ ମତେ ବି ଭଲ୍ ଲାଗୁଥିଲା। କବିତାକେ ଭିଡ଼ିଓ କଲ୍ କରିଥିଲି, ଲେକିନ୍ ଏଇଟା ନା ସେ ଦୁକାନ ବାଲା ବି ନ୍ୟୁ ଡିଜାଇନ୍ ଆସିଛି ବୋଲୁଥିଲା, ଲେକିନ୍ ମତେ ନା ଇ ଶାଢ଼ୀ ବି ବହୁତ ଭଲ୍ ଲାଗୁଥିଲା। ତାର ଏଇ ଯେନ୍ ପ୍ଲେଟ୍ ଯେନ୍ ଅଛି, ଏଇଟା ପ୍ଲେଟ୍ ମତେ ଏତେ ଭଲ୍ ଲାଗୁଥିଲା ଯେ କାଣା କହିମି, ମତେ ପ୍ଲେଟ୍ର ଲାଗି ବୋଲି ବେଶୀ ମନ୍ ଏଇ ଶାଢ଼ୀରେ ମୋର୍ ଜୀବନ ରହିଯାଉଥିଲା। ତ ଏଇ ଶାଢ଼ୀକେ ନିକା ମୁଇଁ ବୋଲୁଥିଲି କି ଠିକ୍ ଅଛି, ଏବେ କବିତା ଲାଗି ନେଇଦେବି ସିନା, କବିତା ଲାଗି ନେଇ ସାରିଲା ପରେ ମୁଇଁ ଯେବେ ନେମି ନିକା, ମୁଇଁ ଏଇ ଶାଢ଼ୀକେ ଟେକି ନେମି ନମର୍ ଲାଗି ବୋଲିକିରି କହୁଥିଲି। ତାପରେ ନିକା ସମ୍ବଲପୁରୀ ଶାଢ଼ୀ ମାନେ ଟିକେ ମୁଇଁ ଦେଖୁଥିଲି, କାରଣ ମତେ ସମ୍ବଲପୁରୀ ଶାଢ଼ୀ ତ ଏବେ ମୁଇଁ କହିଦେଇଥିଲି ନା କିଣିବି ସମ୍ବଲପୁରୀ ଶାଢ଼ୀ ବୋଲିକିରି, ତ ଏଇଟା ସମ୍ବଲପୁରୀ ଶାଢ଼ୀ ବି ଦେଖୁଥିଲି। ଆଉ କେନ୍ତା ଲାଗୁଛି ଶାଢ଼ୀ, ଲେକିନ୍ ନା ମତେ ଶାଢ଼ୀ ଟିକେ ଭଲ୍ ନାଇଁ ଲାଗୁଥିଲା, ଯାତ୍ରା ବେଶୀ ପୁରି ଅଛି ଲାଗୁଥିଲା ମତେ, ଏତେ ଯାତ୍ରା ଥିଲା। ଲେକିନ୍ ଏଇ ଶାଢ଼ୀ ନା ରେଟ୍ ଥିଲା ଏଟା, କଟି କୁଟା କରି ଡିସକାଉଣ୍ଟ ଫିସକାଉଣ୍ଟ ସାଙ୍ଗରେ ନେଇକି ଏଟା 15,000 ଶାଢ଼ୀ ଥିଲା। ତ 15,000 କିଛି ନାଇଁ, ହେନ୍ତା ବି ତ ଏମାନେ ମତେ କିଣିଥିଲେ ଏଟା 9,000 ଥିଲା। ତ ସେଟା 15,000 ଥିଲା, ଲେକିନ୍ ଆମେ ଆଉ ଗୁଟେ ଦୁଇଟା ଦେଖିଲି, ଆଉ ଯେନ୍ଟାକି ମତେ ବହୁତ ପସନ୍ଦ ଆସିଛି, ସେ ଶାଢ଼ୀ ମୁଇଁ ଆଣମି, ଆପଣମାନଙ୍କୁ ସାଙ୍ଗେ ସେୟାର ବି କରମି ସେ ଶାଢ଼ୀ ଆଣଲା ପରେ। ଆଉ ତାପରେ ନିନି ଲାଗି ନିକା ଡ୍ରେସ୍ ମାନେ ବାଛୁଛୁ ଆମେ। ତ ନିନି ଲାଗି ଡ୍ରେସ୍ 50ଟା ଡ୍ରେସ୍ ଦେଖଲା ପରେ ଗୁଟେ ଡ୍ରେସ୍ ପସନ୍ଦ କରୁଛୁ। ଆଉ କେନ୍ ଡ୍ରେସ୍ ପସନ୍ଦ କଲୁ କାଣା, ସେଟା ମାନେ ଆପଣମାନେ ଭିଡ଼ିଓ ଯେତେବେଳେ ଲାଷ୍ଟ ହେବା ଦେଖିବେ, ନାଇଁ ତ ନେକ୍ସଟ ଭିଡ଼ିଓରେ ଆପଣମାନେ ଦେଖିବେ କି ଆମେ ନିନି ଲାଗି କେନ୍ ଡ୍ରେସ୍ଟା ଆଣଲୁ। ଲେକିନ୍ ନା ମତେ ନା ସବୁ ଡ୍ରେସ୍ ମତେ ବହୁତ ଭଲ୍ ଲାଗୁଥିଲା, ସବୁ ଡ୍ରେସ୍। ଟିକେ ଇଗ୍ନୋର କରବେ, ଇ ଅଟୋ ମାନେ ପେଟେ ପେଟେ କରୁଛନ୍ ଯେ ଟିକେ, ତ ଟିକେ ଇଗ୍ନୋର କରବେ ସାଉଣ୍ଡକେ। ତ ଇନୁ ଗୁଟେ ଡ୍ରେସ୍ ମୁଇଁ ନିକା ହଜବେଣ୍ଡ ସାଙ୍ଗେ ଯଦି ଯିମି ବେଲେ ସେ ତାଙ୍କର୍ ଆଗରେ ମୋର୍ ମର୍ଜି କିଛି ବି ନାଇଁ ଚାଲେ। ସେଟା ମୋର୍ ପସନ୍ଦ ଥାଉ କି ଜାଣା ବି ଥାଉ, ମୁଇଁ ସେଟା କାନ୍ଦି ପକେଇଲେ ବି ସେ ମତେ ସେଟା ନାଇଁ କିନି ଦିଅନ୍। ତାଙ୍କର୍ ପସନ୍ଦରେ ବି ନେମି, ସେଟା ଶାଢ଼ୀ ହେଇଥାଉ, ଚପଲ ହେଇଥାଉ, ଡ୍ରେସ୍ ହେଇଥାଉ, ଯାହା ବି ହେଇଥାଉ, ସେଟା ତାଙ୍କର୍ ଇଚ୍ଛାରେ ହିଁ ନେମି ସେଟା। ତ ମତେ ନା, ଗୁଟେ ଡ୍ରେସ୍ଟେ ଥିଲା ଏଇଟା ଯେ, ଏଇ ଶାଢ଼ୀ, ଏଇ ଡ୍ରେସ୍ଟା ଏବେ ଯେନ୍ଟା ଦେଖା ଯାଉଛେ, ଏଇଟା ମୋର୍ ଶାଢ଼ୀ ସାଙ୍ଗେ ମ୍ୟାଚିଂ ହେଇଥିଲା। ତ ମୁଇଁ କହୁଥିଲି କି ଏଇଟା ଅପା ଝିଆରୀ ଆମେ ପିନ୍ଧମୁ, ଏଇଟା ମୋର୍ ସାଙ୍ଗେ ପୁରା ଫୁଲ୍ ମ୍ୟାଚିଂ ହେବା, ମତେ ବଢ଼ିଆ ଲାଗୁଥିଲା ଏଇଟା। ଲେକିନ୍ ଇମାନେ ବୋଇଲେ କି ଛି, ଏଇଟା ଗୁଟେ ଡ୍ରେସ୍, ଏଇଟା ଭଲ୍ ଲାଗୁନି ବୋଇଲେ। ଲେକିନ୍ ରେଟ୍ ମାନେ, ଡ୍ରେସ୍ ମାନକେ ଦେଖଲା ବେଲେ ନା ରେଟ୍ ମାନେ ବି ବଢ଼ିଆ ଥିଲା, ମତଲବ ସେଇ 1000 1200 ଏନ୍ତା ଡ୍ରେସ୍ ମାନେ ଥିଲା, ଲେକିନ୍ ନା ବହୁତ ଭଲ୍ ଲାଗୁଥିଲା। ରେଟ୍ ମାନକେ ଦେଖଲା ବେଲେ, ଶାଢ଼ୀ ମାନେ, କାଣା କି ଡ୍ରେସ୍ ମାନେ ବହୁତ ଭଲ୍ ଥିଲା। ଲେକିନ୍ ଆଉ ଇଟା ଗୁଟେ ନେକା ଖାଲି ଏଇଟା ଛାତିରେ ଟିକେ ଯେନ୍ ରହିସି, ସେଟା ଥିଲା। ଲେକିନ୍ ଏମାନେ ନାଇଁ, ହେଟା ନାଇଁ, ଏଇ କପଡ଼ା ମାନକର୍ ଲାଗି ବୋଲି ଏମାନେ ନାଇଁ। ଏଇ ଡ୍ରେସ୍ଟା ବି ମତେ ବହୁତ ଭଲ୍ ଲାଗୁଥିଲା ଡିଜାଇନ୍, ଲେକିନ୍ ଏମାନେ ନାଇଁ, ନାଇଁ, ନାଇଁ ବୋଲୁଥିଲେ। ଆମର୍ ପୁତଲୁ ଯେତେବେଳେ ଆସିକିରି ଘରେ ଦେଖଲା ନେକା, ଏଇଟା କାଇଁ ଯେ ନାଇଁ ଆନଦେଲ ବୋଲୁଥିଲା ମତେ ନା। ହେଟା ଖାଲି ଛାତିରେ ଟିକେ ଥିଲା ଆଉ ସ୍କର୍ଟ ଟାଇପ୍ର ଥିଲା। ତ ନିନି ଆମର ଏବେ ପାଦେ ପାଦେ ଚାଲୁଛି କି ନାଇଁ, ତ ବଢ଼ିଆ ଡଲ୍ଟା ପରି ଦେଖାଯାଇଥିତା କି ନାଇଁ ଏଇ ଡ୍ରେସ୍ଟା। ତ ଆଉ ନାଇଁ ତ ବୋଇଲେ ସେଟା, ତ ଅଲଗାଟା ଗୁଟେ ଆନଲୁ, କେନ୍ଟା ଆନଲୁ, ସେଟା ବି ବହୁତ ବଢ଼ିଆ ଲାଗୁଛି ଯେନ୍ଟା ବି ଆନଲୁ। ଆଉ ମୋର୍ ହଜବେଣ୍ଡର ଚଏସ୍ ଗୁଟେ ଅଲଗା, ତାଙ୍କ ସାଙ୍ଗେ ଯିବ ନା, ସେ ଖାଲି ଭଲ୍ ଜିନିଷ୍କେ ଦେଖିବେ, ପଇସା ଯେତେ ବି ଥାଉ ସେତେ ବି ଥାଉ। ଲେକିନ୍ ଆମ ଦୁଇ ଜଣଙ୍କର ରାଶି କେତେବେଳେ ନାଇଁ ପଟୁଥିସି। ମତେ ଏଇ ବ୍ଲାକ୍ ଡ୍ରେସ୍ଟା ବି ଭଲ୍ ଲାଗୁଥିଲା, ଲେକିନ୍ ତାର୍ ପେଣ୍ଟଟା ସେ ଗୁଟେ ମୂଷା କୁତୁରି ଦେଲା ପରି ଲାଗୁଥିଲା ମତେ। ତ କେତେ ଡ୍ରେସ୍ ବାଛୁଛୁଁ ଯେ କହନ୍ ନାଇଁନ। ତ ଫାଇନାଲି ମୁଇଁ ମୋର୍ ଝିଆରୀ ଲାଗି ଆମେ କେନ୍ ଡ୍ରେସ୍ ଆନଲୁ କାଣା ଯେ ଆପଣମାନେ ଦେଖିବେ ଲାଷ୍ଟ ତକ୍। ଆଉ ଫ୍ରକ୍ ମାନେ। ଏ ଡ୍ରେସ୍ ମାନେ ଦେଖଉଥିଲା, ଏ ଡ୍ରେସ୍ ମାନେ ନା ମତେ ଟିକେ ବି ଭଲ୍ ଲାଗୁନାଇଥିଲା। କଟନ୍ ଡ୍ରେସ୍ ମାନେ ଥିଲା, ଲେକିନ୍ ମତେ ଟିକେ ବି ଭଲ୍ ଲାଗୁଥିଲା ନା। ତ ଆମେ କାଣା ଆନଲୁ କାଣା ନାଇଁ, ଭିଡ଼ିଓରେ ଲାଷ୍ଟ ତକ୍ ଦେଖି ଜାଣିଥିବେ।